ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆମେ ତ ଆଜି ଡ୍ୟୁଟି ନାଇଁ ଯାଇ, ଟିକେ ଟାଉନ୍ ଆଡ଼େ ବୁଲି ଆସିଛୁ। ଆଉ ଯୋଉ କାଣା କାଣା କର୍ମୁ ଯେ, କାଣା କାଣା କର୍ମା ଏଟା? ଯିମୁ ଟିକେ ATM ଯିମୁ, ବାଲ୍ ବୁଲା ଟିକେ କାଟି ହମୁ। ବୁଲମୁ ଟିକେ, କାଣା ଖା ପିଆ ଟିକେ କର୍ମୁ ଏଇନା। ଚିକେନ୍ ବି ତ ନେବାର ଅଛି ନା? ହଁ, ଚିକେନ୍ ଟିକେ ନେମା। ହଁ। ରନ୍ଧା ବଢ଼ା ଟିକେ କର୍ମା, ଖାଏମା। ଆଜି ତ ରବିବାର। ଚାଲ ଆଉ। ବୁମରା ଦେଖୁଛେ ଆମକେ। ବସିକିନା। ତ ଇଟା ମାର୍କେଟ କେ ଆସିଥିଲୁ ଭବାନୀପାଟଣା ବୁଲାବୁଲି କରି। ଆମେ ତ ରୁମ୍ରେ ରହୁଛୁ, ତ ଆଜି ରବିବାର ସଣ୍ଡେ ଛୁଟି, ତ ସେଥିର୍ ଲାଗି ଆସଲା ଭିତରେ ଆମେ ଅଙ୍କିତାକେ ଟିକେ ଭେଟି ଦେଲୁ। ଆଜି ଆସିଛନ୍। ହ୍ୟାଲୋ, ନମସ୍କାର ସମସ୍ତଙ୍କୁ ମୋର ଜୁହାର। ମୁଇଁ ଆପଣଙ୍କର ସିଙ୍ଗର ଅଙ୍କିତ ରାଜ। ଆଜି ଆସିକରି ବହୁତ ଜହ ଭଲ ଲାଗୁଛେ। ଭାଇ ଆଜି ଭେଟି ପକଉଛନ୍ ମତେ। ଭାଇ ଚ୍ୟାନେଲକେ ସବସ୍କ୍ରାଇବ କର ଏଣ୍ଡ ବହୁତ ସାରା ପ୍ୟାର। ଭବାନୀପାଟଣା ଭଲ ଲାଗୁଛେ ଦାଦା? ଭବାନୀପାଟଣା ମୁଇଁ ଯେବେ ବି ଆସେ ମତେ ବହୁତ ଜହ ଖୁସି ଲାଗ୍ସି ଏଣ୍ଡ ମୋର ଯେତିକି ଫ୍ୟାନ୍ସ ମାନେ ଅଛନ୍ ଭବାନୀପାଟଣା, ସମସ୍ତଙ୍କୁ ମୋର ଦିଲ ସେ ଲଭ୍ you. ବହୁତ ବହୁତ ଫ୍ୟାନ୍ ଅଛନ୍ ଦାଦା ତମର ପୁରା। ବହୁତ ପ୍ୟାର ହେ ବହୁତ। ତାମାନେ ମୁଇଁ ତ ମୋର କେନ୍ସି ବି ଫ୍ୟାନ୍ ହୋ କି ଯଦି ମୋର କେନ୍ସି ବି ଯିଏ ମତେ ଭଲ ପାଏସି, କେବେ ବି କାହାକେ ମୁଇଁ ଇଗ୍ନୋର ନାଇଁ କରି ଆଜ ତକ୍, କେବେ ବି ନାଇଁ କରେ। ସମସ୍ତଙ୍କୁ ମୋର ଆଡ଼ୁ ଦିଲ ସେ ପ୍ୟାର ହେ ଏଣ୍ଡ ସବୁବେଲେ ଏନ୍ତା ଭଲ ପାଇବାଟା ଦଉଥାଅ। ଆଉ ଦେଖଲା ସାହେବ ଯେତେବେଲେ ଦାଦାକେ କହିଲି, ଦାଦା ଗୁଟେ ସେଲ୍ଫି ହେଇପାରମି କେଁ ବୋଇଲେ, ଦାଦା ମୁଇଁ କାଣା ଏକ୍ସାଇଟ୍ ହେବି, ଦାଦା ବି ଏକ୍ସାଇଟ୍ ହେଇକରି କହିଲେ, ଚାଲ ହେଇଯାଉ ଭାଇ। ତ ଆମର ଭାଇ ଦୁଇଟା ବି ଆସିଛନ୍। ଏଇଟା CM ପ୍ରୋଗ୍ରାମକେ ଆସିଥିଲେ, ପ୍ରୋଗ୍ରାମ ସରିଲା ପରେ ଏଇଟା ବ୍ୟାକ୍ କରୁଥିଲେ ଆଉ ଆମେ ଭେଟଲୁ। ଏବେ ଯାଉଛୁ ଆମେ। ଏବେ କେନ୍ତା ଡାଇରେକ୍ଟ ଘରକେ ଯିମା ନାଇଁ, କାଣା ନେମା, କାଣା କହୁଛୁ? ଚିକେନ୍ ନେମା କାଁ? ନେମା। ପଇସା ଏଇଟା ATMରେ ୱିଡ୍ର କଲୁ ଆଉ ଏଇଟା ଯାଉଛୁ ଆଉ। ତ ଚାଲନୁ ସାମାନ ପତର ମାନେ ଧରି କରି ରୁମ୍କେ। ଆଉ ଏବେ ଫୋନ୍ କରିଥିଲେ, ଡ୍ୟୁଟି ଯାଇ ବି ପାରୁଁ, କେନ୍ତା ଲାଗୁଛି, କେନ୍ତା ହେବା ଯେ। ଲାଗିଛି ଆଉ ଡ୍ୟୁଟି ଗଲେ ବି ଦେଖବ ଆଉ। ଚିକେନ୍ କିଣୁ। ଆଉ କେତେ ନେବ ଆଡ଼େ? ଅଧା କିଲୋ ନେବା। Chicken centre. ତ ଚିକେନ୍ ଚୁକେନ୍ କିଣି ସାରଲୁ, ଆଉ ସବୁ ମସଲା ମସଲି ବି ନେଲୁ। ସେନେ ସେ ଭାଇ ପାତଲ ଘଣ୍ଟା ଆଉ ଧନିଆ ପତର ଆଣି ଯାଇଛନ୍। ଏ ବାହାରମା, ରୁମ୍କେ ଯାଇକରି ରୋଷେଇ ରୁଷା କର୍ମା। ଆଉ ଚାଲି ଚାଲି ଆସିଥିଲୁ, ଆସନା ହେଟା ଗଲୁ ଆଉ ସିଧା ଏଟା ବାଇକ୍ରେ ଆମେ ଆସୁଛୁ। ଗରମ ଅଛି ଖୁବ୍ ଆଜି, ବହୁତ ଖରା। ଯିମା ଆସ। ଆଜି CM programme, ତ ଭିଡ଼ ଟିକେ ନାଇଁ ନା ଭବାନୀପାଟଣା ଆଉ। ଭୁଜି କାଟି ସାରଲୁ। ଟିକେ ଦିଅ। ହଁ। ଅଧା କେଜି ଟିକେ ଦିଅ। ହଁ। ତେଲ୍ ଡାଲି ଦେଲୁ ଏବେ। ତେଲ୍ ରୁକେଇ ଦେଲୁ ଏବେ। ତେଲ୍ ଟିକେ ଖାଲି ଗରମ ହେବାକେ ଜଗବାର୍ ପଡ଼ବା ଆମକେ ଏବେ। ଆଉ କାଣା କହେମି? ମସଲା ପ୍ରିପେୟାର ହଉଛେ। ଆଉ ପିଆଜ ବି ହେଇଯାଉଛେ ଟିକେ ଟିକେ। ଭାଇ ସେନେ ଚିକେନ୍ ଧୁଉଛେ। କାଁ ବୋଇଲୁ ଭାଇ? ସରଫ ତ ନାଇଁ ନା, ସେ ସରଫ, ସେ ଭିମ୍ କି କାଁଟା, ସେ ଖୁଲିକିନା ମାଜବାଟା ଭିମ୍ ବାର ଅଛେ, ହେଟା ଦେଲେ ହେବା କି ନାଇଁ? ହେଟା ଟିକେ ଭଲ୍ ଲାଗୁଛି। କାଁ ବୋଇଲୁ? ଭଲ୍ ସଫା ନାଇଁ ହଉଛି। ଭିମ୍ ବାର ଖୁଲିକିନା ସଫା ହଉଛେ, ଚିକେନ୍ ସଫା ନାଇଁ ହେବା କେଁ? ନାଇଁ ହଏ ବୋ। ହେବା ଭାଇ, ଟ୍ରାଏ କର। ପୁରା ଏ କୁକୁଡ଼ାର ଗ୍ରେସ୍ ଗୋଟେ ନା। ହଁ, ଦେଖ ହେନ୍ତା ହେଲେ, ନି କି ଫିନାଇଲ୍ ଦେବି? ଫିନାଇଲ୍ ଟିକେ କମ୍ ହେଲେ ହେବା। ଫିନାଇଲ୍ ଟିକେ ନେଇ ଦଉଛନ୍ ତାହେଲେ। ଖୁବ୍ ସଫା ହେଇଯିବା। ହଁ, ଠିକ୍ ଅଛେ। ଫିନାଇଲ୍ ନା ଚିକେନ୍ ଧୋଇବାର ପଡ଼ବା ଆମରଟା ହେନ୍ତା ହେଲେ। ଜିରା ଧନିଆ ଗୁଣ୍ଡ ପକାଲ ନା? କାଣା ପକାବି? ପାତଲ ଘଣ୍ଟା ଥିଲେ ଭଲ୍ ଥିତା। ହଲ୍ଦି ପକାବି କାଁ? ହଁ। କେତେ ପକାବି ଦେଖ। ଆଉ ଟିକେ ଦିଅ, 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 ଆଉ ଟିକେ ଦିଅ। ଖୁବ୍ ହେଇଯିବା। ହଁ। ତାପରେ ପକାବେ ଜିରା ଗୁଣ୍ଡ, ମାର୍ ଜିରା ଗୁଣ୍ଡ ବୋଲସି। ବାସ୍, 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 ହେଇଯିବା। ତାପରେ ପକାବି ଧନିଆ ଗୁଣ୍ଡ। ଠିକ୍ ତ ଧନିଆ ଗୁଣ୍ଡ ବାହାରବା ରେ ଭାଇ। ଅଛେ କାଁ? ଧନିଆ ଆଣିଦିଅ ଗୋଟାଟା। ହଁ, ହେଇଯିବା, ହେଇଯିବା, ଏତ୍କି ହେଇଯିବା। ତାପରେ ଅଛେ ମିର୍ଚା ଗୁଣ୍ଡ ନାଇଁ ନା? ମିର୍ଚା ଗୁଣ୍ଡ ଅଛେ। ମିର୍ଚା ଗୁଣ୍ଡ ଦିଅ। ଶେଷ। ମିର୍ଚା ଗୁଣ୍ଡ ବି ଦେଲା। ହଉ, ମିର୍ଚା ଗୁଣ୍ଡ ନାଇଁ ଦେଲେ ଯାଅ, କଞ୍ଚା ମିର୍ଚା ତ ପକେଇ ଦେଇଛୁ। ଚିକେନ୍ ମସଲା ଅଛେ ଏଇଟା। ପାର୍ଲେ-ଜି ଅଛେ, ପକାମୁ କି? ପାର୍ଲେ-ଜି ପକାମୁ କି? ପାର୍ଲେ-ଜି ପକେଇଲେ ଭଲ୍ ଲାଗିପାରେ। କେନ୍ ଆମର ଧୁଇ ଧୁଆ କରି ରେଡ଼ି ହେଇଗଲା। ଆରେ ଚଲ୍, କାଁଟା ଲଗାଲ? ଫିନାଇଲ୍ ଦେଲୁ କି ସରଫ? ସରଫ ଟିକେ ମିଶେଇଲି ଗୋ। ଚଲବା। ଚଲବା ତ। ସରଫ ନ ଭଲ୍ ସଫା ହେଇସି ନା? ସରଫ ସଫା ହେଇଛି ନା ତ? ହଁ। ଟିକେ ଧଲା ଧଲା ଦିଶୁଛି ତ। ହଁ, ଦିଶୁଛି ଧଲା ଧଲା। ହଁ, ଚଲ୍ ପାନି ସିମ୍ କର ବଲ ଏଟାକେ। ହଁ? ସିମ୍ କରିଦେବ। ହଁ, ଯେତିକି ଆଗ ଟିକେ ପାନି ଫିକ୍ ଚାଲ। ମସଲା ଟିକେ ସିମ୍ କରିଦେବ, ଏଟା ଥିଲେ ମତେ ଭଲ୍ ଲାଗେନି। ଚଲ୍, ଫିକ୍, ଫିକ୍, ଜଲଦି ପାନି ଫିକ୍। ମସଲା ହେବାଟା ରେଡ଼ି ହେଇଗଲା। ଆମର ବୋଟ୍ ଷ୍ଟାଣ୍ଡ କେନ୍ତା ଅଛେ ଦେଖ। ଆମର ଘୋଡ଼ା ଗାଡ଼ି ଏଟା। ଆମର ଟିମ୍ ନେ ସବକର୍ ନେ ଖାଲି ଆପାଚି ଏକା ଅଛେ, ସବକର୍ ନେ। ଆପାଚି ଇଣ୍ଡିଆନ୍ ଗ୍ୟାଙ୍ଗ ଆମରଟା। ଭାଇ, ପକାମା। କାଣା ସେଟା? ଏବେ ଚିକେନ୍ ପକା ହଉଛେ। ଚିକେନ୍ ପକେଇ ଦେଇକରି ଘାଣ୍ଟି ଗୁଟା ଦମା ଆଉ। ଏବେ ନୁନ୍ ଆନ, ନୁନ୍ ମାର ଏବେ। ପକା ସବୁ। ଟିକେ ଲାଗ୍ବା କେଁ? ଟିକେ ଫିଙ୍ଗରେଇ ଦିଅ। ଆମର୍ ଧର, ଧର ଟିକେ। ଭାଇ, ଏଟା? ପ୍ରୋଟିନ୍ ଚୁଡ଼ା ବିସ୍କେଟ୍। ଓ, ଆମେ କରି କରି ଖାଇଦେଲୁ ନା, ଆମେ କରଲା ବେଲେ ଭିଡ଼ିଓ ନାଇଁ କରି ପାରନୁ। ଛାଡ଼, ଆମର୍ ଭାଇ ବି ତ ଖାଉଛେ, ହେଟା ବି ଦେଖ ଆଉ। ଦେଖ। ଚୁଡ଼ା ଆମରଟା ଭଲ୍ ଲାଗଲା କି? ସେ ତ ପ୍ରୋଟିନ୍ ଫୋଟିନ୍ ମିଶେଇଛେ ଭାଇ। ଆମରଟା ଭଲ୍ ଲାଗଲା। ଆମରଟା ଭଲ୍ ଲାଗଲା, ଆମେ ଖାଲି ବିସ୍କୁଟ। ପାର୍ଲେ-ଜି, ପାର୍ଲେ-ଜି। ପାର୍ଲେ-ଜି, ପାର୍ଲେ-ଜି। ବାହାରି ଗଲୁ ଆମେ ବୁଲବାର୍ ଲାଗି। ଗୋପଦା ଯାଉଛନ୍। ଆମେ ଲକି ଆର୍ ମୁଇଁ ଯାଉଛୁ। ଚାଲ, କେନ୍ କେନ୍ ଆଡ଼େ ବୁଲି ଯିମା ଦେଖଉଛେଁ। ତ ଇଟା ଭବାନୀପାଟଣାରୁ ଯାଉଛୁଁ, ଇଟା ପାଷ୍ଟିଗୁଡ଼ି ରାସ୍ତା। ଆଉ ଦେଖ କାଣା କାଣା କର୍ମୁ ଯେ ବୁଲି ବୁଲା ଟିକେ ଆସ୍ମା। ଗୋପଦା ଆଇଛନ୍। ଟିକେ ଏନ୍ଜୟ କରବାର୍ ଲାଗି ବୁଲୁଛନ୍। ସେମାନଙ୍କର ପାଖେ ଟିକେ ଯିମା। ଏ ଭାଇ ରେ। ଗାଡ଼ି ତ ଆସୁଛେ। କାଇଁ ଯାଉଛ ଏଇଟା? କାଇଁ ଯାଉଛ? ତେଲ୍ ଭରେଇ ଯାଇଛନ୍ ଦୁଇଟା। ଆଉ ମୁଇଁ ଯାଉଛେଁ ଥଣ୍ଡା ପାଏନ୍ ଆନି।